Guys, welcome to my vlog. ତ ଆପଣମାନେ ଯେନ୍ତା ଜାନିଛନ୍ କି ଆମେ ଆଜି କ୍ରିକେଟ ମ୍ୟାଚ୍ ଖେଲିଛୁ ଭୁବନେଶ୍ୱରକେ, ଆଉ ପହଲା ମ୍ୟାଚ୍ ଆମେ ହାରି ଯାଇଛୁ ଅନଫର୍ଚୁନେଟଲି। ଲେକିନ୍ କିଛି କଥା ନାଇଁ, 26 ତାରିଖ ଆମର ଆଉ ଗୁଟେ ମ୍ୟାଚ୍ ଅଛେ। ଲେକିନ୍ କାଣା ନା, ଆମେ ଥିନୁ ରୁମ୍ରେ, ତିନ୍ ଚାରିଟା ଟିମ୍ ଆମକୁ ଗୁଟେ ଜାଗାରେ ଦିଆହେଇଛେ ବୋଲେ ବାଥରୁମ୍ରେ ସବୁବେଳେ ଫୁଲ୍ ହେଇଯାଉଛେ। ତ ଆମେ ଉପରକେ, ଛତ ଉପରକେ ଚଢ଼ିନୁ, ଦେଖନୁ ବେଲେ ପାଖେ ଗୁଟେ ନଦୀଟେ ଥିଲା। ତ ଚାନ୍ଦ ଦାକେ ବିଲକୁଲ ବି ପସନ୍ଦ ନା ଲାଗଲା, ହାରେ ଚାନ୍ଦ ଦା, ତାଙ୍କୁ ବିଲକୁଲ ବି ପସନ୍ଦ ନା ଲାଗଲା ବାଥରୁମ୍ରେ ଗାଧିକେ। ତ ସେ କହିଲେ କି ଯାଉଁ ହୋ, ହେନ ପାଖେ ନଦୀ ନୁଦା ଅଛେ, ହେନ ଗାଧି ଯିମା ବୋଇଲୁ। ଆଉ ଏଇଟା ଆମେ, ମୁଇଁ, ଚାନ୍ଦ ଦା, ଅକି ଆର୍ ପୁତୁରା ଆଇଛୁ ନଦୀ ଗାଧି। ଆଇଛୁ ନଦୀ ତଲକେ ଉତରିମୁ ଆଉ ଏଇ ନଦୀରେ ଗାଧମୁ। ତ ଚାଲ ଫିଲହାଲ ଉତରୁ ତଲକେ। ଦେଖି ପାରୁଥ ଗୋଡ଼ ପୁରା ଏତ୍କି ଘପର ଘପର ଢୁକି ଯାଉଛେ। ଚା ନା ଚାନ୍ଦ ଦା। ଚାନ୍ଦ ଦାର ମୁରୁ ଦୀପ ଚୁନମା। ଅକି ଦାକର ବି ଆଉଛନ୍। ଆଉ ବୁଝିଲି ଚାନ୍ଦ ଦା ପାଖେ କାଁ ହେଲା ଦା? ହ୍ୟାଲୋ ଗାଇସ୍, ଆଉ ଆମେ ଆସିଛୁ ଇଟା ନଏଦକେ ଗାଧି କାଜେ। ବାଥରୁମ୍ ନେ ପୁରା ଭଲ୍ ସୁବିଧା ନି ହେବା ଟିକେ। ହଁ କି, ହଁ, ପାଏନ୍ ମିନା ରୁକର ଗନ୍ଧି ଯାଉଛେ, ଗନଗନା ତେଲ୍ ପୁରା। ପୁରା କେତନି କେତେ ଲୋକ୍ ଅଛନ୍, ଭଲ୍ ନି ଲାଗବାର ବିଲକୁଲ। ତ ଆମେ ଆସିଛୁ ଇଟା ନଏଦକେ। ପୁରା ନଦୀ। ଗାଧି? ଜାନୁଛ ତ, ତଲିଆ ଛୁଆ ଟିକେ ନଦୀ ଗାଧବାର। ପାଏନ୍ ଦେଖ କେନ୍ତା ଲାଗୁଛେ, ପାଏନ୍ ପୁରା କ୍ରିଷ୍ଟାଲ କ୍ଲିୟର ପାଏନ୍ ଅଛେ ପୁରା। ଦେଖ ଗୋଡ଼ ଦୁସୁଛି ତମ। କ୍ଲିୟର। ଦେଖ ପାଏନ୍ ଦେଖ, ପୁରା ସଲିଡ ପାଏନ୍ ଅଛେ। ଇଟା ପାଏନ୍ ଦେଖୁଛ ତ, ପୁରା ତଲେ କାଣା ଅଛେ ସବୁ ଦେଖାଯିବା, ହେନେ ବି କାଣା ଦେଖ, ଏନକେ ଯିମୁ କନକେ ମସ୍ତ ଗାଧିବୁ। ମସ୍ତ। ଇଆଡୁ ପୁରା ଖାଲ ଅଛେ ଇଟା। ବହୁତ ବଢିଆ ପାଏନ୍ ଅଛେ। ଆର୍ ଏନେ ଦେଖ, ଦେଖି ପାରୁଥ, ଅକି ଦା, ଆଇ ନମ୍ବର ବେଟା ଅଛେ, ବେଟା, ହାଏ କରେ। ବେଟା ସୁପରମ୍ୟାନ ପାଲଟିଛେ। ସେ ହାଏ। ଚାନ୍ଦ ଦା ତାକର ବ୍ରଶ ଫ୍ରଶ ହାତେ ଥୁଇଲେ, ଚପଲ ଫପଲ ଥୁଇନୁ, ଆର୍ ସେନେ ଆମେ ଅଦ୍ଭୁତ ଭାବରେ ଗାଧମୁ। ଆର୍ ଗୁଟେ ଅଛି। ଆଉ ଆଜ୍ ଆମେ ନଦୀ ଗାଧବାର ଗୁଟେ ମଜା ଉଠାମୁ। ଆର୍ ନଦୀରେ ଗାଧଲେ କେନ୍ତା ମଜା ଲାଗ୍ସି, ଆଜ୍ ଆପଣମାନଙ୍କୁ ବତାମୁ। କେନ୍ତା ଡେଗମୁ, କେନ୍ତା ସବୁ ହେବା, ଆପଣମାନେ ଦେଖୁନ୍ ଖାଲି, ଆର୍ ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ସବସ୍କ୍ରାଇବ କରୁନ୍। Welcome to my Hello vlog, welcome to my guys. Hello, welcome guys, my welcome. Hello my guys, welcome to my ଘର। Welcome guys, welcome to my house. ଚଲା, ପାଏନ୍ ଦେଖୁଛ ତ କେନ୍ତା ସେ ଡେଗମୁ, କାଣା କରମୁ ଦେଖ, ବେଶୀ ମଜା ଲାଗ୍ବା ଆଜି। ହଟ୍, ଚଲା, ଜୟ! ଜୟ ସମଲେଶ୍ୱରୀ କି ଜୟ! ଗାଧି ଆବୁ ଯିବି ଡାକୁ ବୋଲେ ତ। ଜୟ ମା ସମଲେଇ। ଠିକ୍ ଅଛି, ଆମେ ଟିକେ କପଡ଼ା ଫପଡ଼ା ଚେଞ୍ଜ କରୁଛୁ ପହଲା। ତ ଆମେ ଚେଞ୍ଜ ବେଞ୍ଜ କଲୁ ନ, ଲେକିନ୍ ଆମେ ଚେଞ୍ଜ ବେଞ୍ଜ କରିକି ଆମେ ଯିବାର ଥିଲା ଗାଧି। ଚେଞ୍ଜ ତ ଦେଖି ନି ପାରୁ। ଗାଧି ଯୋଉ ପଛେ ପହଲା ଫଟୋସୁଟ୍ ଟା କରି ଦଉଛୁ। ଏ ଦେଖି ପାରୁଛ, ପୁତୁରା ଫଟୋଗ୍ରାଫର ବନିଛେ, ଏନେ ଚାନ୍ଦ ଦା ପୋଜ ଦଉଛନ୍। ଆଉ କିଭଳି ଭାବରେ ଦେଖି ପାରୁଛ ସେ ପାନିକେ ବୁଡ଼େଇ ସେ ଫୋନ୍ କେ ଫଟୋ ଖିଚୁଛେ, ଆଇଫୋନ୍ ଘିନିଛେ କାଏଁ ଲାଗି ସେ। ଦେଖ କେନ୍ତା ହିସାବେ ସେ ଫଟୋ ଖିଚଲା। ଆଉ ଫଟୋଟା କେନ୍ତା ଆଜି ମୁଇଁ ଦେଖାମି ତମକୁ। ମଜା ମଜି ଟିକେ ଚାଲସି ଏନ୍ତା। ଆମେ ଯାଏସୁ ଭୁବନେଶ୍ୱର, ଭୁବନେଶ୍ୱର କାଇଁ ଇଟା, ଲେକିନ୍ ଫିର୍ ବି ମଜା ମଜି ସବୁବେଳେ ଚାଲିଥିସି ଆମର। ତ ଦେଖି ପାରୁଥ ଚାନ୍ଦ ଦା ପୋଜ ଦଉଛେ, ଉଠବା ନି। କେନ୍ତା ଲାଗୁଛେ ଚାନ୍ଦ ଦା ତମକୁ ସମୁଦ୍ର ଗୋଆର ପହଲା ଲେଖାନ୍ ଲାଗୁଛେ ନା? ଦେଖି ପାର ପାଏନ୍ କେନ୍ତା ଅଛେ ଦେଖ ଖାଲି। କ୍ଲିନ୍, ପୁରା କ୍ଲିନ୍ ୱାଟର ହେ। ଦେଖ, ପୁରା କ୍ଲିନ୍ ୱାଟର, ଭିତରେ କାଣା କାଣା ଅଛି ସବୁ ଦିଶୁଛେ। ପାଏନ୍ ତ ନାଇଁ ବୁଡ଼ୋ, ଫୋନ୍ କାଁ ଲାଗି ଇଥର ଆମେ ଯେନ୍ ଯାଇଥିନୁ ଯୋଗେ ଦାସ ଗାଧି। ପାୟଲ ପୁରା ସୁଜି ଲେଖା ଅଛେ, ପାୟଲ ପୁରା। ଆଚ୍ଛା, ଆପଣଙ୍କର ଅକିଲା କାଣା ଗୋଟେ କହୁଛନ୍, କାଣା ହେଲା ତମକୁ? ଛୋଟ ବେଲର ଟାଇମ୍ ପୁରା ମନେ ପଡ଼ି ଯାଉଛେ। ହଁ, କେନ୍ତା? ପାୟଲ ମାନକେ ଘର ବନାବାର୍ ଲାଗି ଦେଖ, ଆମ ଆଡ଼େ ଯେତ୍କି ପାୟଲ ନି ମିଲେ, ଇଟା ପୁରା ପ୍ଲାଷ୍ଟର ପାୟଲ କେ ସୁଜି ଲେଖେ, ଚେନ୍ ପାୟଲ ଖାଇ ପାରବ ବି। ଦେଖ, ପାୟଲ ପୁରା ସୁଜି। ଭୋକେ ଖାଇ ବି ଦେଇ ପାରେ। ତ ଅକିଲାକେ ଭୋକ କରୁଛେ, ସେ ପାୟଲ କେ ଧୁଇଲ ସୁଜି ବୋଲିକିରି ଖାଇ ବି ଦେଇ ପାରନ୍। It's actually dust in our area, so this Odisha ମାଟି's ପାୟଲ। ମୋର ଆଇକନିକ ପୋଜ, ମୋର ଆଇକନିକ ଷ୍ଟେପ୍ କେନ୍ତା ଲାଗ୍ସି ତମକୁ? ବହୁତ ଭଲ ଲାଗ୍ସି। And this is the soils in the Payal, and this in Bhubaneswar, and this looking the ସୁଜି। ବନର କହ। ତ ଆପଣ ଦେଖି ପାରୁଥିବେ, ଦୁଇ ଜଣ ଫଟୋ ନଉଛନ୍। ଇ ପ୍ରେମ ଭାବଟା ଥିବା କପଲ ଲେକିନ୍ ସେମାନେ ବସିଛନ୍, ତାଙ୍କର କ୍ୱାଲିଟି ଟାଇମ୍ ସ୍ପେଣ୍ଡ କରବାର୍ ଲାଗି ଆଇଛନ୍ ବଲବୁ। ଗାଧି ହେଇଛନ୍ ନାଇଁ, ଇନ ପଟେ ତାଙ୍କର କ୍ୱାଲିଟି ଟାଇମ୍ ସ୍ପେଣ୍ଡ କରିକି ଆଇଛନ୍ ବଲବୁ, ଦୁଇ ପଟେ ଏନ୍ତା ବସିଛନ୍, କଥାବାର୍ତ୍ତା ହଉଛନ୍। ଦେଖି ପାରୁଥିବ ମୋର ଗୋଡ଼ଟା କେନ୍ତା ଢୁକିଛେ କେତେ ଭିତର କି ଗାଇସ୍। ଆଉ ପାନି ତ ଅସମ, ଯାହାକୁ ପାନି ଅସମ ନା ବେଟା। ପୁରା ଶାଗୁଆ ନୀଲ ଅଛେ, ନୀଲ। ହଁ, କାଣା ସେ ଶାଗୁଆ ନୀଲ ବୁଝ। ନାଚ। ଫୋନ୍ କେନ୍ତା ଫିକି ପାରବ? ପାନି ଆରାମ ସେ ଫିକି ପାରବି। ପାନି ଫିକବାଟା ବଡ଼ କଥା ନୁହେଁ। ଏବେ ହାଲିରେ ମୁଇଁ, ଯୋଗେଶ ଦା, ପୁତୁରା ଯାଇଥିନୁ ଗାଧି ସୁଇମିଂ ପୁଲ୍ ରେ, ଘଣ୍ଟେ ଘଣ୍ଟେ ଫୋନ୍ ବୁଡ଼େଇ ଦେନୁ। ତାରପରେ ଯେନ୍ ଦୁଃଖଟେ ପାଇନୁ 4 ଘଣ୍ଟା ତକ୍। କାଁ ହେଲା ଯେ? ଫୋନ୍ ଚାର୍ଜ ହିଁ ନା ହେଲା। ଆଉ ଅକି ଦା ନାଚିବେ ତାକର ଷ୍ଟେପ୍। ଚଲୋ ତ। ଭଲ ଖେଲା କୁଛ। ଆଜ୍ଞା, ଆପଣଙ୍କ ଝିଅ ମୋର ମାଲ ଅଟେ। ଆପଣ ମାନେ ଏତିକି ବହୁତ ଭଲ ପାଇବାର ଦେଇଛନ୍। Thank you. ବହୁତ ବହୁତ ଧନ୍ୟବାଦ। ଏଇ ସେ ପିଲା ଯେ ମୋ ଝିଅକୁ ବାରମ୍ବାର ଫୋନ କରୁଛି, ଏ ଟୋକା କାହିଁ ଫୋନ କରୁଛୁ ତୁ? ଆଜ୍ଞା, ଆପଣଙ୍କ ଝିଅ ମୋର ମାଲ ଅଟେ। ମତେ ପଚରାଲ। ଇତାକେ ପଚର ହୋ, ଇତାକେ ପଚର, ନାହେଲେ କାନ୍ଦବା ଇ ଫେର୍। ଓ, ସରି, ସରି। ମାନେ କାଣା ପଚର? କାଣା ବେଟା? ଓକେ, କିଛି କଥା ନାଇଁ ଗାଇସ୍, ଆମେ ଟିକେ ହଗିକିରି ଆସୁ, ଫେର୍ କଥାବାର୍ତ୍ତା, ଓକେ? ନଦୀରେ କେହି ନା, ଦୂର ଦୂର ତକ୍ ନଦୀରେ କେହି ନା। ଦେଖ, ପୁରା ଆଖା ନଦୀରେ ଖାଲି ଚାନ୍ଦା, ମୁଇଁ, ଆମର ରକିଦା ଆଉ ବେଟା ପୁତୁରା। ଆଖା ନଦୀରେ କେହି ନାଇନ। ବହୁତ ସୁନ୍ଦର ଲାଗୁଛେ। ଦେଖ, ଉପରେ ଚାନ୍ଦା ଅଛନ୍। ଆଉ ଇ ଲୋକେସନଟାକେ ଚେକ୍ କର। ଇ ଇଲାକାକେ ଯିମା ଏଛେନ୍। ଆମର କାମ କରି, ଓ, ଧୁଇଲ ଚେକ୍ କର। ଗୋଡ଼ କେନ୍ତା ଢୁକୁଛି ଦେଖୁଛ ତ? କେତେ ହିସାବରେ ମୋର୍ ଗୋଡ଼ ଢୁକି ଦେଖ ଚାନ୍ଦା। ଆସ। ଖାଲି ଗୁଟେ ନା ଆସିଛେ, ମହା ଦୁଃଖ ହେଇଗଲାନ ଏଇଟା। I mean, ଖାଲି ଗୁଟେ ଆଇଛେ, ବହୁତ ବଡ଼ ଦୁଃଖ ହେଇଗଲାନ, କାଏଁ କି ଧୁଇଲଟା ତତୁ ତଲେ ମୁଇଁ ଭାବି ନା ପାରିଲି, ଖାଲି ଗୁଟେ ପଲେଇ ଆଇଛେ। ଏଛେନ୍ ଫେର୍ ବ୍ୟାକ୍ ହେଇକି ଯାଇକି ଯା ବୋଇଲେ ନାଇଁ ଯାଇପାରେ, କାଏଁ କି ବହୁତ ଦୂରକେ ପଲେଇ ଆସିଛୁ ଆମେ। କିଛି କଥା ନାଇଁ, ଜାଗା ଚେକ୍ କର। ଜାଗା ବହୁତ ସୁନ୍ଦର ଅଛେ। ଚାଲ, ଭେଟୁଛେଁ ତୁମକୁ ମିନିଟରେ। ବୁଝ, ବୁଝୁଥିବ। ମୁଇଁ ଆଉ ବେଟା ଗୁଟେ ଘୋର ପାପଟେ କରିଦେଇଛୁ। ସେଟା ହଉଛି କି ଆମକୁ ଭୋକ କରୁଥିଲା, ଆଉ ସିକୁନ୍ଦା କାଣା ଆଣିଥିଲେ? ମୁଗ୍ ଦାଲ। ମୁଗ୍ ଦାଲ ଆଣିଥିଲେ ବୋଇଲେ ମୁଇଁ 10 ବାଲା। ମାର୍ ଲାଗନୁ ବୋଇଲେ ତ ଫାଡ଼ି ଗଲା, ସବୁଆଡ଼େ ଜିତି ହେଇଗଲା। ବୋଇଲେ ଆଖି ପୁତୁରା କହ କାଣା ହେଲା ତାପରେ? ଏଟା କାକୁ କହିଲେ ଆଜ। କାକୁ ବୋଇଲେ ସବେ ଜାନବେ କେଁ, ସବୁ ନା କହ। ହଁ, ଜାନବେ, ନା ଜାନବେ, କେନ୍ତା ନାଇଁ ଜାନବେ? କାକୁ ବୋଇଲେ ଯୋଗେଶ ଦା ଫୋନ କରିଥିଲେ ଆମକୁ। ଯୋଗେଶ କାକୁ ଜଷ୍ଟ ଫୋନ କରିଥିଲେ, କହିଲେ କି ଏଟା ତମେ ଯେନ୍ ଜାରିଛ କି ନି ଦୁହେଁ? ତମେ ଯେନ୍ ତମର ଗଭୀର ପ୍ୟାରଟା ନାଇଁ ଦେଖାଲ, ଯେନ୍ ମୁଗ୍ ଦାଲଟା ଫାଟିକି ଯେନ୍ ସବୁ ଝିଟି ନାଇଁ ହେଇଛେ, ହେଟାକେ ତମେ ଆସିକିରି ବଣ୍ଡାବ କହିଲେ, ବୋଇଲେ ମୁଇଁ କହିଲି କି ଆମେ 150 ଟଙ୍କା ନେମୁ କହିଲି। କିଛି ଖରାପ ବୋଇଲେ ସେମାନେ କହିଲେ କି ତମେ ତ ନିଜ ଲୋକ, କାଇଁ 150 ନେବ କହିଲେ। କି ମୁଇଁ କିଛି ଖରାପ କହିଲି? ଆପଣ ମାନେ କୁହନ୍ତୁ ତ, ମୁଇଁ କିଛି ଖରାପ କହିଲି? ଆପଣ ନିଜେ କହୁନ୍। ଯଦି ଆପଣଙ୍କୁ ଟିକେ ବି ଯଦି ଅସତ ଲାଗୁଛି, କିଛି ଖରାପ ଲାଗୁଛି, ତ ଆପଣ ନିଜେ କୁହନ୍ତୁ। ହେ ବାବୁକେ କାଁ ହେଇଛେ ଯେ କିଏ ଜାନେ, ହେତେ ବେଲେ କନକେ ଯାଇକିରି ବଇ ଯାର ବ୍ରଶଟା କରୁଛି। ହେ ବାବୁ, କାଁ ହେଲା ତତେ? ପାନି କମ୍ ଅଛି। ହଁ, ବୋଲେ? ବୋଲେ କାଣା? ପେର୍ ରୁକି ଲାଗ୍ମା। ଏଇଟା ବାଲିଟି କେମିତି ଖସୁରୁଛି କିରେ? ବାଲିଟେ ଖସରିବନି ତ ଆଉ କଣ ସେଠି ପଥର ହେଇ ଜାମେଇ ରହିବ? ଏ ହେ। ତ ଗାଇସ୍ ଦେଖ, ଯେନ୍ ବୋଇଲେ ଇ ପୁରୀ, ଆମେ ଦୁହେଁ ପୁରୀ ଆଉ ନା ବେଟା। ତ ଭାରତ ଆସିଲେ ତ ଉଡ଼ିବେ ଏମିତିରେ। କିଛି କଥା ତ ଆମେ ଟିକେ ସଫା କରିଦେବୁ। ଇ ଡିଷ୍ଟ୍ରିକ୍ଟ, ସରି, ଇ ବ୍ଲକ ଦେଖିଲେ ବ୍ଲକ ଦେଖିଲେ ଜାନି ପକେଇବେ। କାଟୁ ଫାଟୁ କାଟିଛୁ। ଚାନ୍ଦା ଏବେ ତକ ନୁହେଁ, ଆସ, ଆସ। ତାପରେ ଆମେ ଡେଗମୁ ଗାଧମୁ। ସୋ, କାର୍ଯ୍ୟକ୍ରମ ସାରିକି ଆସିଲା ପରେ କଲଗେଟ୍ ପାଇଲି, ରେଚିନ୍ ବ୍ରଶ କରମୁ ଆମେ। କହ ତ, ଶାୟରୀରେ ସୁର ପଡ଼ଲା, କହ। ବାଏଲ, ବାଏଲ, ବାଏଲ। ହଁ। ବାଏଲ, ବାଏଲ, ବାଏଲ। फिर भी बायल, बायल ही। କାଁ ଡାୟଲଗଟେ ମାରଲେ ଶୁନ, ପିଟବ କି ବତ ତ, ଆରେ ଆମର ତ। ହଁ? ଗୁଟେ ଶାୟରୀଟେ ଅଛେ, ସୁର ପଡ଼ଲା, ଜଷ୍ଟ ଲେଖଲି ଏଖେନ୍, ହେଲା। तुम तो ठहर परदेसी, साथ क्या निभाओगे? ଏକ୍ସପ୍ରେସନଟେ ଦିଅ ତାର ଜାଣେ। तुम तो ठहर परदेसी, ଏକ୍ସପ୍ରେସନଟେ ଦିଅ। साथ क्या निभाओगे? ଜଷ୍ଟ ଏଖେନ୍ ଲେଖଲି। ତାର ନେକ୍ସଟ ପାର୍ଟଟା ମୁଇଁ ବହୁତ ଜଲଦି ଲଞ୍ଚ କରମି। ଲେକିନ୍ କାଣା ଜାନିନି, ବାକି ଗୁଟେ ପାୟଲର ଗୁଟେ ଶାୟରୀଟେ କହୁଛେଁ। ଏ ପାୟଲ ଯେନ୍ ଦେଖୁଛ, ପାୟଲ, ପାୟଲ ହେ। ହଁ, କହିଦିଅ। ଏ ପାୟଲ ଯେନ୍ ଦେଖୁଛ, ଇଟା ପାୟଲ ହେ। फिर भी ପୁରା ଗୁଟା ପାୟଲ ହେ। ହଁ। କାଁ କହୁଛ ତ? କାଁ? ଗୋଟେ ଶାୟରୀଟେ ସୁର ପଡ଼ଲା ଲୋକେଶ ଭାଇ। ଫେର୍ କା ଶାୟରୀ? ହଁ। ହେତେଲେ ଶାୟରୀଟେ ଶୁନାଲା ଯେ ଭାଗଲି ଦା ଆଡ଼େ, ଆଉ ଗୋଟେ ଶାୟରୀ ଫେର୍ ଶୁନାଅ, କିଛି ନୂଆଟେ ଶୁନାଅ ଏନ୍ତା ହେଲେ। ପାୟଲ ଭିତରେ ଅଛେ ମୋର୍ ପାୟଲ। ଏ ଚାନ୍ଦା, ଆସ ତ। ଆସ ତ। ଆରେ, ଗୁଟେ ଡିପଲି ୱାର୍ଡକେ ବୁଝ। ପାଏନ୍ ଭିତରେ ଅଛେ ମୋର୍ ପାୟଲ। ପାୟଲ ଉପରେ ଫେର୍ ପାଏନ୍ ଅଛେ। ତୁମେ ସେ ତାର ଗਹਿରାଇ ଭାବ। ପାୟଲ ଭିତରେ ଯଦି ପାୟଲ ରହି ପଡୁଥିଲେ, ପାୟଲ ଉପରେ ପାୟଲ। ବୋଧେ ଅକିଦାକେ ବହୁତ ଜୋର ମେଡିସିନ ଦରକାର। ଏ ବେମାରୀର କିଛି ବି ଇଲାଜ ଯଦି ଆପଣମାନେ ଜାନିଛନ୍। ପାଏନ୍ ଉପରେ ଫେପଲ ଉପଲୁଛି। ଆ ଦେଖ, ଦେଖେଇ ଦିଅ, ଦେଖେଇ ଦିଅ। ପାଏନ୍ ଉପରେ ଫେପଲ ଉପଲୁଛି। ଫେପଲ କେତେବେଲେ ବି ବୁଡ଼ି ଯାଇପାରେ। ବାଃ! ତ ଆପଣ ଦେଖିଲେ ଆକାଶ ଭାଇ କେନ୍ତା ବେମାରୀ ହେଇଛେ। ତ ଇ ବେମାରୀର, ଆକାଶ ଅକିଦାର ଇ ବେମାରୀର ଯଦି କିଛି ବି ଇଲାଜ ଆପଣମାନେ ଯଦି ଜାନିଛନ୍, ପ୍ଲିଜ କମେଣ୍ଟ ସେକ୍ସନ। ହଁ ବେଟା, କାଣା ଅଛି ତୋର, କାଣା କର କଥା? ତ ବେଟା ଜାନିଛେ ଆମକୁ ମିଲି ସାରିଲାନ ଇ ବେମାରୀର ଇଲାଜ। ତ ସେଟା ଜାନିଛେ ବେଟା, ତ ଆମକୁ ବେଟା କହବା କି ଆକାଶ ଦା କେନେ ହେବେ ଠିକ୍? ବୋଲା ବେଟା। ଆକାଶ ଦାର ଟାଟୁ ଗୁଟେ କାଟବାର ପଡ଼ବା। କେନ୍ତା ଟାଟୁ କି? ଏନ୍ତା ଟାଟୁ ଗୁଟେ କାଟବାର ପଡ଼ବା। ତୁଇ ତ ମାର ଖାଇଯିବୁ। ତାର ମାନେ ତୁଇ ଆକାଶ ଦାକେ ପିଟବାର୍ ଚାହୁଁଛୁ? ମାର ଖାଇଛେ, ମୁଇଁ କହବ କା ସବକେ। ଆକାଶ ଦାକେ ପାନି ପିଲଗା ମା। ଯେ ସବକୁ ଏନ୍ତା କହବ କା ମୁଇଁ ମାର ଖାଇଛେ। ହଁ, ସରି, ସରି, ସରି। ତମେ ଜାନିଛ ଅଲଗା କଥା। ମୁଇଁ କହେସି ଟାଟୁ କାଟିଛେ ନୂଆଟା, ନାଇଁ କହବ କାକେ କହେସି କାଜେ। ସୋ ଗାଇଜ, ଆମେ ଗୁଟେ ପ୍ରପର ପ୍ଲାନିଂ କରୁଛୁ। ଏ, ଅକିଦା, ଏ ତୁମ ଫିଗରଟା କେନ୍ତି ଭଲ ଲାଗୁଛି ମତେ। ଠିକ୍ ଅଛି, ପାନି ଢାଲା। ହଁ, କାଣା? କଣ କହିଲ ଅକିଦା? ପୁରା ଗଦି ହୋଇ। ତମକୁ ଗୁଟେ ଶାୟରୀ ଶୁନଉଛେ ହେଲା, ସବକୁ ଶୁନେଇ ଯା। ହଁ। ଶୁନ, ଶୁନ, ବେଟା, ଶୁନ ହେଲା। ଶୁନ। ଇ ଭୁବନେଶ୍ୱର ଆମର ହେ। ଇ ଭୁବନେଶ୍ୱର ଆମର ହେ। ଇ ବାଇଲ ଫେପଲ ଆମର ହେ। ଇ ସବୁ ଯାକର ଆମର ହେ। ବୋଲେ ଜଲଦି ପଟା ହୋ। ବାହ! ଇଟା ଗୁଟେ ଶାୟରୀ, ନା ବୋ ଏ। ନା ବୋ ଏ। ମାନୁଛୁ ଗୀତ ଗାସୁ, ଏନ୍ତା ଶାୟରୀ ମାରବ ନା ହୋଦା। ହେଁ? ଭଲ ଲାଗଲା? ବେଟା, ଲାତେ ମାର ବେଟା, ଲାତେ ମାର, ଜଲଦି ମାର ଲାତେ। ପାଏନ୍ ଭିତରେ ଜଙ୍ଗଲ, ପାଏନ୍ ଉପରେ, ପାଏନ୍ ଉପରେ ପେପର। ଯେତେବେଲେ ବି ବୁଡ଼ି ଯାଇପାରେ। ବାହ! ପଡ଼ିଯିବ ପାଣିରେ। ନିଜେ ଟେକି। शाबाश बेटा, बहुत बढ़िया। ଗୁଲଗୁଲା ତୁଲ ହେଲେ ନା, ଆମର ବାରି ଆମେ ବ୍ରଶ ବ୍ରଶ କରମୁ, ପୁତୁରା ମୁଇଁ। ଗାଧବ ଏନ୍ତା ପାଏନ୍। ଲାତେ ମାରବୁ ହେଲା, ଖରାପ ଥିଲେ। ଲାତେ ମାର, ଛେତି। ଗାଧବ ଏନ୍ତା ପାଏନ୍, ଯେନ୍ତା ଦେହେ। ହେନା କହ, ଏ ବାବୁ, ହେନା କହ ଯେ ଖରାପ। ଇଟା ଭଲ ଅଛି। ହଁ, ଇଟା ଭଲ। ହଁ। ଇଟା ଫ୍ରେଶ ବାଲା। ହଁ। ଗାଧବ ଯଦି ପାଏନ୍, ନଦୀର ପାଏନ୍, ଜାଗାସ୍। ଜାଗାସ୍। ଗାଧବ ଏନ୍ତା ପାଏନ୍, ନଦୀର ପାଏନ୍। ଇନେ ହିଁ ଗାଧବ ସବୁବେଲେ। ପରଗା ବେଟା, ପରଗା। ଯଦି ଗାଧବ ତ ଇନେ ଗାଧବ, ଅଲଗା। ପରଗା। ମାନେ ସହି ପାରବାନି। ଆର୍ ଠକୁଛନ୍ ଆପଣ ପାଖକୁ ବହୁତ ପାଏନ୍ ଅଛେ। ଇନେ ଏତ୍କି ହିଁ ଅଛେ। ଆଗକେ ଚାଲ ବାବୁ। ଠିକ୍ ଅଛେ। ଚଲ ଆମେ ବ୍ରଶ କରସୁଁ ୟାର, ଆକ୍ଚୁଆଲି ବହୁତ ଜୋର ଭୋକ କଲାନ। ନା, ଚାଲ, ଚାଲ, ବ୍ରଶ ବ୍ରଶ କରମା, ଚାଲ। ଚାଲ, କଥା ହଉଛନ୍। ଆମେ ବ୍ରଶ ବ୍ରଶ କରସୁଁ। ମୋର୍ କାକି ସାଙ୍ଗେ କଥା ହଉଛନ୍। ଚାନ୍ଦ କା ମୁଡ୍। ସୋ ଗାଇସ୍, ବହୁତ ଅଦ୍ଭୁତ, ବହୁତ ଅଦ୍ଭୁତ। ଏଟା କାଁ କଲା ଦେଖ ତ, କଲଗେଟ ମୋର ହାତେ ଲଗେଇ ଦେଲା। ବହୁତ ଅଦ୍ଭୁତ କଥା ରେ, ଅକିତ ମାରବେ ପଲଟି ଯାଇଛିନ, ବେଟା ଖସରୁ ରେ। ଦୁଇ ଚାରି ଥର ଟ୍ରାଏଲ ମାରଲି ନ। ହଁ। ବାକି ସାହସ ଯଦି ଅଛେ, ତାର ଆଗରେ ସବୁ ଫିକା। ମାର ଅକିତା। କମ୍ ଅନ୍, କର ହର ମଇଦାନ ଫତେହ। ତ ଅକିତା ଯେନ୍ ପଲଟି ମାରବେ, ଆପଣ ଦେଖୁନ୍। भाई, मज़ा आया। और मैं ये जो मज़ा है, हिंदुस्तान के हर व्यक्ति को देना। Flip, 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 flip. ତ ଗାଇସ୍, ଆମେ ନିକେ ଆସି ସାରିଲେନ ଅଲିମ୍ପିଆଡ ମିଷ୍ଟର ଚାନ୍ଦ ଦା, ଯେ କି ବହୁତ ହି ଅଲଗା ଲେଭେଲ ପଲଟି ମାରବେ। ପ୍ୟାଣ୍ଟ ପିନ୍ଧି ତ ନା ଦା? ପ୍ୟାଣ୍ଟ, ହଁ? ପିନ୍ଧୁ। ହଁ, ପିନ୍ଧି ତ କହୁଛେଁ। ଭ୍ଲଗିଂ ବନାବ ନା। ପିନ୍ଧିଲେ ଉଲ୍ଟି ଯିବା। ଚାଲ, ଚାଲ, ଚାନ୍ଦ, କଂଗ୍ରାଚୁଲେଟ। ବ୍ରଶ କଲ ନା? ହଁ, ପଲଟି ମାର, ତାପରେ ବ୍ରଶ କରମା। ତ ଆଦେ ଚାନ୍ଦ ଆଜି ଡେଗିର ପଲଟି ମାରବେ। କାଦୋ କରିଦେଇଛ। ଏ ଭଗବାନ, କାହାକେ କାଣା କହିବି? ଦେଖ, ଦେଖ, ବ୍ରଶ ଦେଖ। ଚାନ୍ଦ ତାଙ୍କର ବ୍ରଶ ତୁଇ ପେଟ୍ ପୁରା ସବୁ ଜାକି ଦେଇଛି। ୟାର, ରେ, ଅକି ଦାର ବୁକାମ ଏଇଟା। ନାଇଁ, ବ୍ରଶ ବି। ବ୍ରଶ କେ ଦେଇଛି ମାରିକେ। ଆରେ ଖରାପ ନି ଭାବ, ଏଇଟା ପ୍ରଭୁର କଲଗେଟ। ସଫା ହେଇଗଲା। ଯେହେତୁ ଚାନ୍ଦାର ବ୍ରଶ କେ ଅକିତା ମାରିଛନ୍ ବୋଲେ ଆମେ ବଦଲା ନଉଛୁ। କେତେ ଖୁଶ ଅଛେ ତ ବଦଲା ନିଆକିରି ଆମେ ଜାନୁ। ଚାନ୍ଦାର ବଦଲା ନିଆଗଲା ଅକିତା। ସାଫ ହେଇଗଲା। ଆରେ କଲଗେଟ ସଫା। ଏ ତ ଅଛି ନା, ଚାନ୍ଦ ପଲଟି ମାରେ। କାହିଁ ଯାଉଛ ତା? ହଁ। ରେଡି? ସାଙ୍ଗେ ମାରମୁ। ଏ, ଏ। ପହଲା ମୁହଁଟା କେଚି ହେଲା ନା। ପହଲା ମୁହଁଟା କେଚି ହେଲା। ଏଇସିନ୍ ଆହୁରି ମଶହୁର କଳାକାର ଅକିତା ପଲଟି ମାରବେ ଦେଖ। ଉଠ ତ, ଉଠ ତ। ଇଏ ମାରିଦେଲେ ରେ, ମାରିଦେଲେ ରେ। ସକ୍ସେସ ମାରିଦେଲା, କଂଗ୍ରାଚୁଲେସନ। ମୁଇଁ ଫାର୍ଷ୍ଟ ଜାନତି ସକ୍ସେସ। ହଁ। ଦାଦା ପାଞ୍ଚ ଥର କେତେ ଟ୍ରାଏ କରିଥିଲେ? କେତେ ଥର ଟ୍ରାଏ କରିଥିଲେ କି ଦାଦା ତୁମେ? ଚାରି ଥର, ଏଇଟା ଫାଇନାଲ। ଚଲ, ଚଲ। ହଁ। ମାରବ ଯେ ମୁଇଁ ବି ଆଏସି। ବାଃ। ଚାନ୍ଦା ଦେଖୁଛ, ପୁରା ଫୁଲ୍ ଜୋସ୍ ଥି। ବାଃ। ଏନ୍ତା କାଏ ମାରୁଛ? ସୋ ଗାଇସ୍, ଦେଖଲା ଚାନ୍ଦା କେନ୍ତା ମାନେ କେଡ଼େ ଜୁମ୍ ମାରି ଏନ୍ତା। ହଁ, ଯା ବେଟା, ମାର। ହଁ, ଦେ ବେଟା ମାରବା, ବେଟା। ବ୍ୟାକ୍ ଫ୍ଲିପ୍ ମାରବା ପରେ। ମାରା, ମାରା, ଚାନ୍ଦା ମାରବେ ଗାଇସ୍। ହଁ, ହଁ। ହଁ, ଠିକ୍ ଅଛି। ହଁ। କାଣା ଥିଲା ରେ? ସୋ ଗାଇସ୍, ଆଜି ମୁଇଁ ମାରମି ପଲ୍ଟି, ଦେଖୁ। ରେଡି? ଏ, କମ୍ ଅନ୍, ଲୋକେଶ, ଯା ସାବଧାନ ଚାଲ, ରେଡି। लग रहा लगा, बेगरा बेगा, यार तेरे। ସଲିଡ୍, ସଲିଡ୍। ଚାଲ, ଛାଡ଼ି ଛାଡ଼ି କିରି ଯିବ। ଦୁଇ ଲୋକଟା ନି ହେଲା। ଦୁଇ ଲୋକ। ବ୍ରଶ କରୁଛୁ। ପୁରା ଥଣ୍ଡା। ଶାନ୍ତି। How you feeling, Akhi? Awesome, awesome, baby. ହାତ କର, ଏଟା ଦେଖା ତ ପ୍ୟାଣ୍ଟ। ଉଲ୍ଟା ଦା, ଉଲ୍ଟା ଦା, ଚାନ୍ଦା। ଉଲ୍ଟା ଦା, ପଛାଡ଼େ ଉଲ୍ଟା ଦା। The two couples. Show guys, ଆମେ ଗାଧେଇ ଗୁଧା ସାରନୁ। ଏନେ ଦାଦା ନେ ମାଛ ମୁଛି ମାରୁଛନ୍ ଦେଖ। ଘରକେ ନେବେ ଯା ଦେଖ, ଜାଲ ଝିଟି। ଆରେ ଥୁଇ ଦେଇଥିଲା ଆମେ କାଁ କାଁଟା ବୋଲିକି ମାରି, I mean, ସେଟା କହି ଦେଇଛୁ। ରହସ୍ୟଟା ବତେଇ ଦିଅ ହୋ। ଆମେ ଇନ ଡେଗି ଡୁଗା କରି ଆଇଛୁ, କିଛି ନାଇଁ ନ ବୋଲିକି ଦେଖଲା ମାଛ ପେକ୍ ଅଛେ ଏ ଭିତରେ। ଇଟା ଏନେ ମାଛ ପେକ୍ ଅଛନ୍। ତ ମାଛ ମାରବେ ନା, ଆମେ ଗାଧୁଆ ସାରନୁ, ସାମାନ ପତ୍ର ଆମେ ସବୁ ଧରନୁ। ଆରେ ଯିମୁ ଆମେ ରୁମ୍ କେ, ଆମର ରୁମ୍ ଛେ ହେନ। ଓକେ। ବହୁତ ମଜା ଲାଗଲା, ବହୁତ ଏନ୍ଜୟ କରନୁ, ଯେତ୍କି ଜାଗା କରନୁ। ନା ଦାଦା? କାଣା, କାଣା, କାଣା? ପହିଲୁ ବୋଇଲେ ବୁଝି ନି ପାରଲେ ସେମାନେ। କିଛି କଥା ନାଇଁ, ଯୋଉ ବହୁତ ମଜା ମଜା କରନୁ, ନା ଦାଦା? ହଁ ତ। କିଛି ଛୋଟେ ବ୍ଲଗ ହେ, ଲେକିନ ଆମେ ଜଷ୍ଟ ମଜା ମଜି କରି ବନେଇ ଦେସୁ ବନୁ। ଆଉ ଇ ମନ୍ଦିର ନେ ଆମେ ଫୋନ୍ ରଖିରି ଭିଡ଼ିଓ ବନାବୁ ବୋଲୁଥିଲୁ, ପୁରା ଭାଙ୍ଗି ଦେଲା। ନା ଦାଦା, ଚାନ୍ଦା କେନ୍ତା ଲାଗଲା? ପୁରା ଏକ ନମ୍ବର। ତ ଆମେ କାଲକେ କେବେ ଗାଧେସ୍ମା? ମସ୍ତ, ଆମେ ଗାଧଲୁ। ପୁରା ନଦୀ ଗାଧଲୁ, ଯେନ୍ତା ପୁରା ଗାଁ ନେ ଘରେ ଅଛୁ ବାକି ଲାଗଲା, ଭୁବନେଶ୍ୱର ନେ ଅଛୁ ଭାଇ, ଟୋଟାଲି ବି ଫିଲ୍ ନାଇଁ। ସୋ, ବହୁତ ହି ମଜା କରନୁ। ତ ନେକ୍ସଟ ଟାଇମ୍ ଫେର୍ ଭେଟମା ଆଉ ଗୁଟେ ବ୍ଲଗ ନ, ତବ ତକ କେ ଲିଏ ଜୟ ମା ସମଲେଇ। ଯଦି ଭିଡ଼ିଓ ଭଲ ଲାଗଲା ବୋଇଲେ ଲାଇକ୍ କର, କମେଣ୍ଟ କର, ସେୟାର କରବ, ମୋର ଚ୍ୟାନେଲ କେ ସବସ୍କ୍ରାଇବ କରବ, ମୋର ଚ୍ୟାନେଲ କେ ସବସ୍କ୍ରାଇବ କରବ। Okay, love you. ପୁତୁରା କେନ୍ତା ଚଢୁଛେ ଦେଖ। ଏତ୍କି ଦୁଃଖ କେ ରେ ବୁଆ। Bye bye, bye guys, bye.